Hello friend, welcome to my channel Aarti Kitchen. ଆଜି ଆମେ ମାଖନ୍ ଶାଗ୍‌ର ସୁର୍ଷୋ ଦେଇକିରି ତରକାରୀ ବନାମା। ଏଇଠି ମୁଇଁ ମାଖନ୍ ଶାଗ୍ ଆନିଛେଁ, ତାର୍ ଡଙ୍କ ମାନେ ଆନିଛେଁ, ଛୋଟ୍ ଛୋଟ୍ ପତର୍, ବଡ଼୍ ପତର୍‌ରେ ତରକାରୀ ନାଇଁ ବନେ। ଏଟା ମୁଇଁ କାଟି କୁଟା କରି, ଧୁଇ ଧୁଆ କରି, ସଫା କରି ରଖିଛେଁ। ତରକାରୀ ବନାବାର୍ ଲାଗି ଆମକୁ କାଣା କାଣା ଦରକାର୍ ପଡୁଛେ? ଏଥି ମୁଇଁ ଜନି ଗୁଟେ ପତଲା ପତଲା କରି କାଟିକି ରଖିଛେଁ, ବାଇଗନ୍ ଗୁଟେ କାଟିକି ରଖିଛେଁ, ମାଖନ୍ ଖଣ୍ଡେ, ପୁଟୁଲ୍ ଚାର୍ଟା, ଏଥି ଛୋଟ୍ ଛୋଟ୍ କରି କାଟିକି ରଖିଛେଁ, ଆର୍ ଆଲୁ ଦୁଇଟା। ଏଟା ସବୁ ଧୁଇ ଧୁଆ କରି ମୁଇଁ ସଫା କରି ରଖିଛେଁ। ଆର୍ ଏଥି କଡି ଟିକେ ନେଇଛେଁ ମୁଇଁ, ଏଟା ଧୁଇକି ସଫା କରିଛେଁ। ଆର୍ ହେନ ଲାଗି ଏଥି ସୁର୍ଷୋ ଚାମଚେ ଆର୍ ଲେସୁନ୍ 8-10 କୁଲା ଗ୍ରାଇଣ୍ଡିଙ୍ଗ କରିକି ମୁଇଁ ରଖିଛେଁ। ଚାଲୁନ୍ ଏବେ ଷ୍ଟାର୍ଟ କର୍ମା। ଏଥି ମୁଇଁ ଗ୍ୟାସ୍ ଅନ୍ କରିକିରି କଢ଼େଇଟେ ବସେଇଛେଁ ଆର୍ ତେଲ୍ 2 ଚାମୁଚ୍ ଦେଇଛେଁ। ମୋର୍ ତେଲ୍ ଗରମ୍ ହେଇଗଲାନ। ଏତାର୍ ଉପରେ ଆମେ ସୁର୍ଷୋ ଚାମଚେ ଦେଇଦେମା। ଆର୍ ମିର୍ଚା ଗୁଟେ ଆକ ଦେବେ, ଶୁଖା ମିର୍ଚା ଗୁଟେ ଏନେ ପକେଇଦେମା। ଆମର୍ ସୁର୍ଷୋ ଫୁଟିଗଲାନ, ଏତାର୍ ଉପରେ ଯେନ୍ କଡି ଧୁଇକି ରଖିଥିଲି, ଏ ଭାଜିଦେମା ଟିକେ। ତାପରେ ଏତେ ମାଖନ୍ ଶାଗ୍‌କେ ପକେଇଦେମା। ଆଉ ଯେନ୍ ସବୁ ପନିପରିବା କାଟିକି ରଖିଦେମା, ଏତାର୍ ଉପରେ ସବୁ ପକେଇଦେମା ଆମେ। ଏଟାରେ ଆମେ ନୁନ୍ ଚାମଚେ ଦେଇଦେମା, ତାହାକେ ଚାହିକରି ଏଟାକେ ଘାଣ୍ଟି ଦେମା ନା। ଇନେ ଶାଗ୍ କମ୍ ହେସି ଆର୍ ପନିପରିବା ବେଶୀ ଦେସନ୍ ବୋଇଲେ କି ତରକାରୀଟା ଭଲ୍ କରି ପରଫେକ୍ଟ କରିକିରି ବନବା ଆର୍ ଭଲ୍ ଲାଗ୍‌ବା। ଚାଲୁନ୍ ଏଟା ଢାପିଟେ ଢାପି ଦେମା। ଚାଲୁନ୍ ଏନ୍ତା ମଝିରେ ମଝିରେ ହିଟେଇ ହିଟେଇକି ଦେଖମା ଘାଏ। ଏନ୍ତା ଘାଣ୍ଟି ଦେମା। ଏଟା ମଝିରେ ହିଟେଇକି ଏନ୍ତା ଘାଣ୍ଟି ଘାଣ୍ଟି ଦଉଥିଲେ ଏଟା ବଢ଼ିଆ ହେବା, ନାହେଲେ ଗୁଟେ ଫାଲ୍ ସିଝିଯିବା ଆର୍ ଗୁଟେ ଫାଲ୍ ନାଇଁ ସିଝିପାରେ। ଫେନ୍ ଘାଏ ଢାପି ଦେମା। ଚାଲୁନ୍ ଦେଖମା ଆମର୍ ମାଖନ୍ ଶାଗ୍ ତରକାରୀ କେତେ ଦୂର୍ ହେଲାନ ଯେ। ଏଥି ପୁରା ଅଧା ଅଧା ସିଝିଗଲାନ। ଆମେ ଯେନ୍ ବେସାର୍ ଆର୍ ଲେସୁନ୍ ବାଟିକିରି ରଖିଥିମା, ଏଟାର୍ ଉପରେ ପକେଇଦେମା। ମୁଇଁ ଏଥି ଜାର୍‌ଟା ଧୁଇକିରି ପାନି ଭିନେ ପକେଇ ଦଉଛେଁ। ଏଟା କେନ୍ତା ଘାଣ୍ଟି ଦେମା, ଏନେ ହଲ୍‌ଦି ନାଇଁ ଦିଅନ୍। ଏନ୍ତା ଟିକେ ବେଲ୍ ଢାପିକି ରଖିଦେଲେ ଏଟା ଯେନ୍ ସୁର୍ଷୋ ବାସ୍‌ବା, ହେଟା ବାସ୍‌ବାଟା ବନ୍ଦ ହେଇଯିବା, ତାର୍ ଗନ୍ଧ ଆର୍ ନାଇଁ ଆସେ। ଆର୍ ଟିକେ ପାନି ଦେଇଦେମା ଏନେ। ଢାପି ଦେମା ଟିକେ। ଚାଲୁନ୍ ତାୱାଟା ହିଟେଇକିରି ଦେଖମା ଆମର୍। ଏ ପୁରା ହେଇଗଲାନ ଆମର୍ ମାଖନ୍ ଶାଗ୍ ତରକାରୀ, ବେସାର୍ ଦିଆ ତରକାରୀ। ଏଠି କେନ୍ତା ପୁରା ଲଟପଟ ହେଇଛେ, ସୁନ୍ଦର ଦିଶୁଛେ। ଏଟା ଚାଲୁନ୍ ଏବେ ଗୁଟେ ପ୍ଲେଟ୍ ନେ ବାହାର କରିଦେମା। ଏଇଠି ଆମର୍ ପ୍ରସ୍ତୁତ ହେଇଗଲା ବେସାର୍ ଦିଆ ମାଖନ୍ ଶାଗ୍ ତରକାରୀ। ଏଟା ଭାତେ ଖାଇଲେ ବି ହେବା, ରୁଟିନେ ଖାଇଲେ ବି ହେବା, ଆର୍ ବହୁତ ବଢ଼ିଆ ଟେଷ୍ଟି ଲାଗ୍‌ବା ଏଇଟା। ଆପଣମାନେ ବି ଘରେ ଆନୁନ୍, ବନଉନ୍, ଟ୍ରାଏଲ୍ କରୁନ୍, କେନ୍ତା ଲାଗୁଛେ କମେଣ୍ଟ ବକ୍ସରେ କମେଣ୍ଟ କରିକି ମତେ ବତାବେ। ମୋର୍ ଇ ଭିଡ଼ିଓକେ ଯଦି ଆପଣମାନଙ୍କୁ ପସନ୍ଦ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦେଇକିରି ଅଲ୍ ଅପସନ୍‌କେ କ୍ଲିକ୍ କରବେ ବୋଇଲେ ମୋର୍ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାକେ ପାଇବେ। All the best, thank you, ରହିଲି।